ଦେଖ, ଇଟା ରାଟ୍ ଟ୍ରାପ୍ ମୂଷା ମାନକର୍ ଲାଗି। ମୂଷା ବଲବା ଜିନିଷ୍ କାହା ଘରେ ନାଇଁ ଥିଏ କହ ତ? ହେଲେ ଆମର୍ ଘର୍ ମୂଷା, ଯେନ୍ଟା କି ଆମର୍ ସାମାନ୍ ମାନେ ସବୁ ରଖା ହେଇଛେ, ହେ ଗୁଟେ ଗୋଦାମ ଭଲିଆ, ଆମର୍ ସାମାନ୍ ସବୁ ଷ୍ଟକ୍ କରାହେଇଛେ, ସେ ପାଖେ ଆସିକରି ମୂଷା ଶଲା ଯେନ୍ତା କାଟା କାଟି ଦଉଛେ। ସେ କାଟୁଛେ ତ କାଟୁଛେ, ରାତିନେ ଶୋଇଲା ବେଲେ ବି ସେ ସାମାନ୍ ରଖା ହେଲା ହେ ପାଖରୁ ନିକେ କାନ୍ଦବା ଯେ ଶୋଇଥିବ ଆମର୍ ରୁମ୍ ପ୍ରତି ସାଉଣ୍ଡ ଆସୁଥିବା। ଲାଷ୍ଟ ବେଶୀ ହଇରାଣ ହେଲି, ଗୁଟେ ଇଟା ଗ୍ଲୁ ଗୁଟା କିଣି ଆଣିଛେ ହେଲା, ଫେନ୍ସି ଷ୍ଟୋର୍ ଗଲି, ଗୁଟେ ଗ୍ଲୁ ଗୁଟେ ମିଲସି, ଇଟା ଧରି ଆଣିଛେ। ତା ଗୁଟେ ଫଟା ବକ୍ସ ଗୁଟେ ଥିଲା, ଫଟା ବକ୍ସ ଭିତରେ ରଖିଦେଇଛେ। ସେନ ମୂଷା ଯେତେବେଲେ ଆସ୍ବା ନିକେ, ଉପରେ ଚଢ଼ଲା ମିନ୍ସ ଲଟକି ଯିବା ସେ ଗ୍ଲୁରେ। ଏଟା ଦେଖ, ଯଦି ବି ପଲଉଛେ ବେଲେ ମୁଇଁ ତାକେ ଢାବବା ଲାଗି ନିକେ ବକ୍ସ ଭିତରେ ରଖିଦେବି। ବକ୍ସରେ ଢାବିଦେଲେ କେନ୍ ଆଡ଼େ ଯାଇ ନାଇଁ ପାରେ। ଟିକେ ୱେଟ୍ କଲା ପରେ ନିକେ ମୂଷା ଗୁଟେ ଆସ୍ଲା, ଫସିଛେ। ଟମାଟର ଖାଇବାର ଲାଲଚରେ ଆସ୍ବା ସେ। ସବକର୍ ଘରର୍ ମୂଷା ଠାରୁ ଆମର୍ ଘରର୍ ମୂଷା ବେଶୀ ଉତି ଯାଉଛେ ପୁରା। ତାର୍ ଲାଗି ବ୍ୟବସ୍ଥା କରିଛେଁ। ହେଟାକେ ବେଢ଼ବି, ସେ ଗ୍ଲୁରେ ଲଟକଲା ପରେ ଇ ବକ୍ସରେ ପକେଇଦେବି। ନାଇଁ ତ ତାକେ ଦେଖିକରି ସେ ଯଦି ଛଟପଟ ବେଲେ ଅଲଗା ମୂଷା ଡରିକରି ପଲାବେ। ସେଥିର୍ଲାଗି ମୁଇଁ ତାକେ ଲଟକଲାଟା ବେଶୀ ବେଟି ଆଣିକରି ଇ ବକ୍ସ ଭିତରେ ଲୁଚେଇ କରି ରଖିଦେବି। ଦେଖୁଛ ମୋର୍ ଦେଶୀ ଗ୍ଲୁ। ରାତି ବେଲା ହାତ୍ ନାଇଁ ହୁଏ ନା, କେତେ ଧୋଉଥିବି ବୋଲିକରି ତାକେ ଗ୍ଲୁ ବନେଇଛେଁ। ଆଉ ଗୁଟେ ଫିର୍ ଲଟକିଲା। ଯଦି ଏନ୍ତା ଲଟକୁଥିବା ଆଉ ବାକି ମୂଷା ସବୁ ଦେଖିଦେବା ବେଲେ ନିକେ ସେ ମୂଷା ମାନେ ବି ନି ଆସନ୍। ସେଥିର୍ଲାଗି ଯେନ୍ଟା ଲଟକିଥିବା ସେ ମୂଷାକେ ନେଇକରି ଆଉ ଗୋଟେ ବକ୍ସ ବନେଇଛେ, ସେନେ ଯାଇକରି ଡବା ଭିତରେ ପକେଇଦେବି। ଏଇଟା 2 ନମ୍ବର ମୂଷା। ଶଲା ଇମାନକେ ନାଇଁ ମାରେ, ସକାଲ ପାଇଲେ ନିକେ ନେବି, ସଫା ସୁତର କରବି, ବାହାରେ ଛାଡ଼ିଦେବି। ଆମର୍ ଷ୍ଟକ୍ ରୁମ୍ରେ ହଜାର ହଜାର ମୂଷା, କେତେବେଲେ ଶୋଇଲା ଟାଇମ୍ରେ କାନ୍କେ ଆସିକି ଚାପି ଦେବେ, ଜଣା ନି ପଡ଼େ। ସେଥିର୍ଲାଗି ବ୍ୟବସ୍ଥା କରୁଛେଁ, ସବକେ ଧରବି, ବାହାରେ ଯାଇକି ଛାଡ଼ିଦେବି। ଯଦି ନାଇଁ କରବି ବେଲେ ମୋର୍ କାନ୍କେ କେତେବେଲେ ଚାପି କରିକି ପଲାବା, ହିସାବ ନାଇଁ ରହେ। କାନ୍ ବଲବା ଜିନିଷ୍ ଆଉ ନାଇଁ ବାହାରେ ନା। ଏବେ ନଖ କାଟୁଛୁ ନା, ନଖ ବାହାରି ଯିବା, କାନ୍ କେନ୍ ବାଟୁ ଉପକବା? କାନ୍ କାଟିଦେଲେ ଅସୁନ୍ଦର। କାନ୍ କାଟଲେ ବି ଚଲବା, ନାକ୍ କେ ନି କାଟି ଦଉ। ଭାରି ଟେନସନ୍ କରିଦଉଛେ ମୂଷା ମାନେ। ଏଟା 3 କି 4 ନମ୍ବର ମୂଷା ଗୋଟେ ଧରଲି ନା ଏଟା।